ତ ଆଜ୍ଞା ଜୁହାର, ମୋର୍ ନାଁ ମିଲନ ସାହୁ ଆରୁ ଇହାଦେ ଆପଣମାନକୁ ନୂଆ ଭିଡିଓଟେ ପହଞ୍ଚେଇ ଦେଇଛେଁ। ତ ଇହାଦେ ଭିଡିଓ କାଣା ଏ, କଲିଯୁଗର ନାରୀମାନେ କେନ୍ତା କରି ନାଚୁଛନ୍, ତ ଇ ଭିଡିଓରେ ଦେଖମା। ତ କୀର୍ତ୍ତନ କେନ୍ତା କରି ନାଚୁଛନ୍, ତ ଇ ଭିଡିଓ ଦେଖୁନ୍। କାଏଁ କରବ ହୋ, କଲି ଯୁଗ ଟୁକେଲ୍ ମାନେ ଇ କୀର୍ତ୍ତନ ନାଚଲେ ବିଲ ଏନ୍ତା ନାଚି ଦେଉଛନ୍, କାହାକେ କହି ନାଇଁ ହେବାର୍ ନ। କାଁ କରବ କହ? ନାଚଲେ ହେଲେ କାଁ କରବ? ଅଁଟା ହଲାଲେ କି ଆମର୍ ଏନ୍ତା ଏନ୍ତା କଲେ ହେଲେ କାଁ କରବ? ସେବେଲେ କୀର୍ତ୍ତନ ନାଚୁଥିଲେ ଯେ ଏନ୍ତା ନି ନାଚୁଥେଁ ୟାର୍। ସେବେଲେ ତ ଖାଲି ହରେ କୃଷ୍ଣ, ହରେ କୃଷ୍ଣ, ଇ ହିସାବେ ନାଚୁଥିଲେ। ଇହାଦେ ତ ସମ୍ବଲପୁରୀ, କଞ୍ଚା ସମ୍ବଲପୁରୀରେ ତାର୍ ମାନେ ଘେଁସରି, ଘେଁସରି, ଘେଁସରି ନାଚୁଛନ୍। କହବାର୍ କେ ଲୋକ୍ ନାଇନ, କାଁ କର୍ମା କହ? ଆମର୍ ପବ୍ଲିକ୍ ମାନେ ବିଲ ସେଟା ହିଁ ଦେଖମୁ ବୋଲିକିରି ଭାବୁଛନ୍। ତ ନାଚୁନ୍, ଆମର୍ ହେଲେ କାଁ କହବାର୍ ଅଛି? ଚାଲ, ଯେଇ ଦିଅ। ଯେନ୍ ହିସାବେ ଅଁଟା ମଲକଉଛନ୍ ଯେ ତ ପୁରା ତାର୍ ମାନେ ଭାଙ୍ଗି ଭୁଙ୍ଗା ଯିବା ବଲବ। ଇନ୍ତା ଇଟା କାଣା ରେ ବୁଆ? ଇନ୍ତା ବୁଆ, ଇନ୍ତା କରୁନ୍ କରୁନ୍ ଯଦି ରଚକି ରୁଚକା ଗଲା ବଏଲେ, କେତେ ଭୁଲଟୁ ଆର୍ କେତେ ସୁଜା ଆର୍ କେତେ ତାର୍ ମାନେ ଉଷୋ ଦିଆ ଲାଗ୍ବା ସେତେବେଲେ। ଆର୍ କୀର୍ତ୍ତନ ନାଚି ଦିନା ଚାରେ ପାଞ୍ଚେ ପାରବେ କି କିଏ ଜାନେ ହୋ? ଯେନ୍ ହିସାବେ ଅଁଟା ହଲଉଛନ୍, ଭାଙ୍ଗି ଭୁଙ୍ଗା ଗଲେ କେନ୍ତା କରତେ? ହାଁ? ମୁଇଁ ତ ଭାବୁଛେଁ କି ଭାଙ୍ଗି ଭୁଙ୍ଗା ଗଲେ ମା ହଁ, 3-4 ଦିନ ପଡ଼ି ରହେତେ ଆଉ ଏ ବୁଆ, ଏ ମା, ଏ କକା ବୋଲି ଏନ୍ତା କୁହୁରିତେ କାଁ ବଲସି ମୁଇଁ। କାଁ କରବ କହ, ଇ ଯୁଗର୍ ନାରୀ ମାନେ ହେନ୍ତା ଏ ହୋ। ନାରୀ ମାନକୁ ଦୋଷ ଦେଲେ ଆକ୍ଚୁଆଲି ଭଲ୍ ନାଇଁ ସେ, ବାକି ସଭେ ସମାନ ହନ୍। କାଁ କର୍ମା, ଆମର୍ ପିଲାମାନେ ବି ହେଛେ କମ୍ ହେ କେଁ? ପିଲାମାନକର୍ ଲାଗି ବିଲେ ତ ସେମାନେ ବିଲ ଏନ୍ତା କରି ଅଁଟା ହଲଉଛନ୍, ନାଚୁଛନ୍ ହୋ, ଦେଖବେ ବୋଲିକି ଟିକେ ହେଲେ। କୀର୍ତ୍ତନରେ ଭାଇମାନେ ଏନ୍ତା ନାଚସନ୍ ବୋଲିକି କିଏ ଦେଖିଛନ୍ କେଁ? ତ କମେଣ୍ଟ କରବେ। ତ ତମର୍ ସମ୍ବଲପୁରୀ ତ ବହୁତ ବଢ଼ିଆ ଅଛେ, ତ ସମ୍ବଲପୁରୀ ନାଗେନ୍ ଡ୍ୟାନ୍ସ ଟିକେ ନାଚ ତ ଦେଖମା। ଆମର୍ ଇ ଦର୍ଶକ ମାନେ ବିଲ କହୁଛନ୍ କି ଦେଖମୁ ବୋଲିକିରି, ତ ନାଗେନ୍ ଡ୍ୟାନ୍ସ ନାଚ। ହାୟ ରେ ନାଗିନ ଗୁରି, ତୋର ଜଲବା ଦେଖେ। ଇ ବୁଆଗୋ, କାଣା ଡ୍ୟାନ୍ସ ନାଚୁଛ ହୋ, ମୋର୍ ମନ୍ ପୁରା ଫିଦା ହେଇଗଲା। ତମର୍ ଠାନେ ପୁରା ରସିଗଲା ହୋ, ତମର୍ ଠାନେ ରହ ରହ ମେତା ଲାଗଲାନ, ଯେନ୍ତା ନାଚୁଛ ଯେ, କାଣା କହେବ? ନାଚି ଦେଖିକିରି ତ ମୁଇଁ ପାଗଲ ହେଇଗଲିନ, ଆର୍ କାଣା କହେମି ମୁଇଁ ଆଗକେ। ତ ନୂଆ ନୂଆ ଏନ୍ତା ଭିଡିଓ ଦେଖବାର୍ କେ ଚାହୁଁଛନ୍ ତ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିନେବେ। ନେକ୍ସଟ ଭିଡିଓରେ ଆଉ ଗୁଟେ ବଢ଼ିଆ ଜବରଦସ୍ତ ଭିଡିଓ ମୁଇଁ ଆନମି। ତ ଜୁହାର, ଜୟ ମା ସମଲେଇ।